ମୁଇଁ କାଲିର୍ ଆସିଥିଲି ଦାଦା ଘରକେ, ଆର୍ ଆଜି ଅଛେଁ ଦାଦା ଘରେ ଏଖା। ତ ମୁଇଁ ଆଜି ତମକେ ଦେଖାମି ଦାଦା ଘର୍ ଗାଁ କେନ୍ତା ଅଛେ, ଆରୁ ତାକର୍ ଜାଗା ବାଡ଼ି କେନ୍ତା ଅଛେ, ସବୁ ତମକେ ମୁଇଁ ଦେଖାମି। ଚାଲ, ଆଜି ମୁଇଁ ତାକର୍ ପିଣାନେ ବସିକରି ଭିଡ଼ିଓ ସୁଟ୍ କରୁଛେଁ। ତ ଦେଖାଉଛେଁ ତମକେ ଗାଁ କେନ୍ତା ଅଛେ। ଦେଖ, କାଲିର୍ ତ ମୁଇଁ ଇଟା ଟିକେ ଦେଖେଇଥିଲି କେନ୍ତା ଅଛେ, ଦେଖୁଥିଲ। ତ ଇଟା ଗୁଟେ ପଡ଼ା ଅଛେ, ଇଟା ବି ଦାଦା ଘର୍ ଗୁଟେ। ଆର୍ ଇଟା ଦେଖ, ଆମର୍ ଭୁସ୍କି ମୁହଁ ଧୋଉଛନ୍। ତ ଏବେ ଯିବେ ବିଶ୍ୱନାଥପୁର ତାକର୍ ମାମୁଁ ଘରକେ। ଆର୍ ଇଟା ଆମର୍ ଦୁଇଟା ଭାଞ୍ଜି, ଦେଖି ପାରୁଥିବ, ତାକର୍ କୁକୁର୍ ଅଛେ। ଆର୍ ଇଆଡ଼େ ଗୁଟେ ବି ପଡ଼ା ଅଛେ, ଇଟା ଗୁଟେ ବି ପଡ଼ା, ମାନେ ଛୋଟିଆ ଘର୍ ଗୁଟେ ଅଛେ, ଇଟା ବି ଦାଦା ଘର୍ ଗୁଟେ। ଆର୍ ସେଆଡ଼େ ତାକର୍ ଗାଏ ଗୁଆ କାଁ କାଁଟା ରଖସନ୍, ମୁଇଁ ତ ହେତ୍କି କିଛି ନାଇଁ ଜାନେ। ଆର୍ ତାକର୍ ଇଟା ଯେ ଅମୃତମଣ୍ଡା ଗଛ୍, ଜାମ୍ ଗଛ୍, ଇଟା ସବୁ ଲଗେଇଛନ୍ ସିମି ଫିମି। ଆର୍ ସେଇଟା ଆମର୍ ନାନୀ। ଆର୍ ଏନ୍ତା କିଛି ଅଛେ ତାକର୍ ଘର୍, ଦେଖି ପାରୁଥିବ। ଇନେ ବି ଛେଲ୍ ରଖସନ୍, ଆର୍ ତାକର୍ ଗାଡ଼ି ହେଦେ ଏନେ ଅଛେ। ଆର୍ ଇଆଡ଼େ ବି ତାକର୍ ଛେଲ୍ ଗୁଆଲ୍ ଅଛେ ଇଟା ପୁରା। ଆର୍ ଉପରେ ଇଟା କାଏଁ ଗଛ୍ ରଖିଛନ୍ ଯେ ମୁଇଁ ନାଇଁ ଜାନେ ହେତ୍କି। ଦେଖ, ଏନ୍ତା କିଛି ଅଛେ ଇଟା, ଆରୁ ଭିତରେ ଛେଲ୍ ଗୁଆଲ୍ ଅଛେ। ତ ଏନ୍ତା କିଛି ଅଛେ। ଆର୍ ଆଜିର୍ ମୌସମ୍ ପୁରା ଖରାପ୍ ଅଛେ, ପୁରା ଏବେ ପୁରା ମେଘୁଆ ପାଗ ହେଇଯାଇଛେ, ବର୍ଷା ଆସିପାରେ। ତ ଏବେ ମୁଇଁ ଯିବାର୍ ଅଛେ ଭୁସ୍କିକେ ଛାଡ଼ି ବିଶ୍ୱନାଥପୁର ତାକର୍ ମାମୁଁ ଘରକେ। ତ ମୁଇଁ ଏନ ଦେଖେଇ ଦଉଛେଁ ମେଘୁଆ ପାଗ କେନ୍ତା ହେଇଛେ। ତ ଦେଖି ପାରୁଥିବ, ପୁରା ଅନ୍ଧାର୍ ହେଇଯାଇଛେ, କିଛି ବି ଏତ୍କି ନାଇଁ ଦିଶବା, ଯେନ୍ତା କି ରାତ୍ ହେସି ହେନ୍ତା ପୁରା ହେଇଯାଇଛେ, ଦେଖି ପାରୁଥିବ। ଆର୍ ଇଟା ତାକର୍ ନଡ଼ିଆ ଗଛ୍, ନଡ଼ିଆ ବି ଭଲ୍ ଫଲସି ବୋଲଛନ୍। ତ ଏନ୍ତା କିଛି ଅଛେ। ତ ଚାଲ ବିଶ୍ୱନାଥପୁର ଯିମା, ଭୁସ୍କିକେ ମୁଇଁ ଛାଡ଼ି କରି ଆସୁଛେଁ, ଆର୍ ତମକେ ବି ଦେଖାମି ସେ ଆଡ଼ର୍ ଜାଗା କେନ୍ତା ଅଛେ। ଆମେ ପୁରା ରେଡ଼ି ହେଇ ସାରଲୁନେ, ଆର୍ ଦେଖ ମୋର୍ ପଛେ ଭୁସ୍କି ବସିଛନ୍। ତ ଆମର୍ ଗାଡ଼ି ବି ରେଡ଼ି ହେଇ ସାରଲାନେ, ଏବେ ସିଧା ଯିମୁ। ତ ବାଟେ ଦେଖାମୁ ତମକେ କେନ୍ତା ଅଛେ, କାଣା ଅଛେ। ଚାଲ, ଏବେ ଟିକେ ଅର୍ଜେଣ୍ଟ ଅଛେ, ହେଥିର୍ ଲାଗି ଆମେ ଜଲ୍ଦିକେ ଯାଉଛୁଁ। ତ ଆମେ ଏବେ ଆସିଛୁଁ ଖେତ୍କେ, ଆରୁ ସେ ଅଜା ଟିକେ ବେଶୀ ସିରିୟସ୍ ଥିଲେ, ହେଥିର୍ ଲାଗି ମୁଇଁ ଭିଡ଼ିଓ ସୁଟ୍ ନାଇଁ କରିପାରି। ଟିକେ କ୍ଲିପ୍ ସୁଟ୍ କରିଛେଁ, ସେଟା ଦେଖେଇଦେମି, ଇ ଭାଗ୍ ନେ ଏକା ଦେଖିପାରବ। ତ ଏବେ ଆସିଛୁଁ ବାପା ଆର୍ ମୁଇଁ କରି ସାର୍ ମାରି ଖେତ୍କେ, ଦେଖି ପାରୁଥିବ। ଚାଲ, ମୁଇଁ ତମକେ ଦେଖଉଛେଁ। ତ ବାପା ସେଇଆଡ଼େ ଖେତ୍ ନେ ସାର୍ ମାରୁଛନ୍। ଆର୍ ଦେଖ, ଏଇଟା ସେ ସାର୍ ଟା ଅଛେ। ତ ଏଇଟା ତାକର୍ ଖେତ୍, ତାକର୍ ଘରେ କିଏନ୍ ନାଇଁ ନା, ଏବେ ସବୁ ହସ୍ପିଟାଲ କେ ଯାଇଛନ୍। କାଁ କାଜେ ସେ ଅଜା ଟିକେ ବେଶୀ ସିରିୟସ୍ ହେଇଗଲେ, ସେଥିର୍ ଲାଗି କିଏନ୍ ନାଇଁ ନା। ତ ଆମକେ ଏକା ସାର୍ ମାରବାର୍ ଲାଗି କହିଥିଲେ, ତ ଆମେ ମାରି ଦଉଛୁଁ ଏବେ। ବାପା ଆର୍ ମୁଇଁ ଆସିଛୁଁ, ବାପା ସେଇନେ ସାର୍ ମାରୁଛନ୍। ଆର୍ ମୁଇଁ ଇନେ ସାର୍ ଆନିକରି ଆସ୍ଲି, ଆର୍ ଏବେ ସେ ଆମର୍ ଗାଡ଼ି ହେନେ ଠିଆ ହେଇଛେ। ତ ଏନ୍ତା କିଛି ଅଛେ, ତ ଦେଖିପାରୁଥିବ। ଆରୁ ମୌସମ୍ ସକାଲେ ବର୍ଷା ମୌସମ୍ ହେଇଥିଲା ଇଆଡ଼େ, ଏବେ ଖରା ହେଇଯାଉଛେ ବେଶୀ। ତ କିଛି ନାଇଁ, ସାର୍ ସୁରା ମାରସୁଁ, ଆରୁ ତମକେ ବି ଦେଖାମୁ ଇ ଜାଗା କେନ୍ତା ଅଛେ, ବାପା କେନ୍ତା ସାର୍ ମାରୁଛନ୍, ଚାଲ ତମକୁ ମୁଇଁ। ତ ଦେଖିପାରୁଥିବ, ବାପା ଏବେ ସାର୍ ମାରୁଛନ୍, ଏ ଦେଖ। ଆରୁ ଇ ସାଇଡ୍ ରଟା ସାର୍ ମାରି ସାରଲେନେ ପୁରା, ଇଟା ତିନଟା ସାର୍ ମାରି ସାରଲେନେ, ସେଆଡ଼େ ବି ଦୁଇଟା ବାକି ଅଛେ। ଆର୍ ଏବେ ଇଟାକେ ସାର୍ ମାରୁଛନ୍, ଦେଖୁଛ, ଇଟାକେ ସାର୍ ମାରି ସାରବେ, ଆର୍ ସେ ଆଡ଼ର୍ ଦୁଇଟା ବି ଏବେ ମାରବାର୍ ଅଛେ। ତ ଚାଲ, ମାରି ସବୁ ସରେଇକିନା ତମକେ ଭେଟୁଛୁଁ। ତ ଇଟା ଅଜାକେ ନେବାର୍ ଲାଗି ବୁଲେରୋ କରିଛନ୍, ଆର୍ ବୁଲେରୋ ତି ଏବେ ଯିବେ ଭବାନୀପାଟଣା ହସ୍ପିଟାଲ, ତାକର୍‌କେ ନେଇକରି ଯିବେ। ତ ଦେଖିପାରୁଥିବ ଗାଡ଼ି କେନ୍ତା କରିଛନ୍ ଆର୍ ସବୁ ଲୋକ୍ ଇତି। ତ ଏବେ ସବୁ ଲୋକ୍ ମିଶିକରି ଯିବେ ଭବାନୀପାଟଣାକେ ହସ୍ପିଟାଲ ଅଜାକେ ନେଇକରି। ଆମେ ପୁରା ସାର୍ ମାରି ସାରଲୁନେ, ଆର୍ ପୁରା ସବୁ ସରିଗଲାନେ, ଆର୍ ବାପା ବି ଦେଖ ଆସଲେନେ। ତ ଏବେ ଆମେ ଯିମୁ ଦୁସରା ଖେତ୍‌କେ ମାରି। ତ ଚାଲ, ସେ ଖେତ୍‌କେ ବି ଦେଖାମୁ କେନ୍ତା ଅଛେ। ଆର୍ ସାର୍ ଆର୍ ଗୋଟେ ଖେତ୍‌କେ ଆସଲୁ, ଆରୁ ଗାଡ଼ିକେ ବେଶୀ ଦୂରେ ରଖିଦେଇଛୁ, ଏଇନା ରାସ୍ତା ନାଇଁ ନା, ହେଥିର୍ ଲାଗି ଆମେ ଚାଲି ଚାଲି କରି ଯାଉଛୁ। ବାପା ଆଗେ ଗଲେ, ମୁଇଁ ପଛେ ଯାଉଛେ, କାଏଁ ଯେ ମୁଇଁ ଇଆଡ଼େ ବାଟ୍ ନାଇଁ ଦେଖବା। ସେ ଲୋକ୍ ବି କହୁଛନ୍ ଖୁବ୍ ଦିନ ମୁଇଁ ଆସିଛେଁ ବୋଲିକରି, ତ ସେ ଲୋକ୍ ବି ମନେ ପକେଇ ପକେଇ କରି ଯାଉଛନ୍। ତ ସେ ଲୋକ୍ ଆଗକେ ଗଲେନ ଦେଖ, ଆର୍ ମୁଇଁ ଚାଲି କରି ଆସୁଛେଁ। ଜଙ୍ଗଲ ଯେନ୍ତା ହେଇଗଲାନେ, ବାଟ୍ ଘାଟ କିଛି ନାଇଁ ବନାବା, ଦେଖିପାରୁଥିବ। ଆର୍ ଇଟା ତାକର୍ ଖେତ୍ ହେଲା। ଇ ଡୁଲି ମାନେ କି? ଏ ଡୁଲି ଗୋଟେ ଥିଲେ। ଏଟା ସବୁ ତାକରଟା, ଏଟା। ଇ ଡୁଲି ତାକରଟା। ଏନ୍ତାକେ ଲାଗି ପରେ ଏଟା, ଏନ୍ତାକେ। ଇ ଡୁଲି ବି ଆରୁ ଇ ଜାଗା ବି କେଁ? ହଏ, ଏଇ ଜାଗା ସବୁ ଏଇଠାନ ସେ ଖେତ। ଏଟା ସବୁ ଭଟା ଥିଲା ନାଇଁ କେଁ? ସବୁ ଭଟା ତ ଏଟା ଏଇ ଜଙ୍ଗଲ ପତେ ଲାଗିଛେ, ଏଇ ସରୁଆ। ହେ ପତେ। ଏନ୍ତିକେ ଗରି ଏ ବର୍ଷା ପତେ ଦେଖା ଏନ୍ତି ପରେ। ହଁ, ହଁ। 5 ଏକର କି 4 ଏକର ଅଛି। ତ ବେଶୀ ତାକର ଭଟା ଆର୍ ଡୁଲି ଅଛେ ପରେ, ଏଇଟା 4 ଏକର କି 5 ଏକର ହେବା ତାକର ଜାଗା ପରେ, ବାବା କହୁଛନ୍। ତ ଇ ଏବେ ଟିକେ ସାର୍ ବଚିଛେ ଏତ୍କି, ତ ଇଟା ଏଇନେ ମାରିଦେମୁ, ଆର୍ ତାପରେ ଘରକେ ଯିମୁ। ଆରୁ ଆମେ ଖେତ୍ ନୁ ଆସିଲୁ ଆରୁ ଗାଧା ଗୁଧି କରି ଖା ପିଆ କରି ଶୋଇଥିଲୁ। ମୁଇଁ ବି ଏବେ ଦେଖ ଏଇନେ ଶୋଇଛେ ଏକା, ଆର୍ ବସଲି ଆରୁ ଖାଁସି ବେଶୀ ହେଇଯାଉଛେ, ଭିଡ଼ିଓ ବନଉଛେ। ତ ଏବେ ଆମେ ସିଧା ଘରକେ ଯିମା ମୂଷାନାଲକେ। ତ ଚାଲ ଯିମା, ଏବେ ମେଘୁଆ ପାଗ ବି ହେଇଛେ ବାହାରେ। ତ ଚାଲ ମୁଇଁ ରେଡ଼ି ହେସି ଆର୍ ତମକେ ମିଲସି। ତ ମୁଇଁ ପୁରା ରେଡ଼ି ହେଇ ସାରଲି ନା, ବାପା ବି ରେଡ଼ି ହେଲେ ନା, ଏବେ ସିଧା ଘରକେ ଯାଉଛୁ। ଆର୍ ସିଆଡ଼େ ପୁରା ମେଘୁଆ ପାଗ ହେଇ ସାରଲାନେ, ଦେଖି ପାରୁଥିବ, ଆମକେ ସେଇ ସାଇଡ଼୍ ଯିବାର ଅଛେ, ପୁରା ଅନ୍ଧାର ଦିଶୁଛେ। ତ ଏବେ ସିଧା ଘରକେ ଯାଇସୁଁ ଆର୍ ତମକେ ମିଲମୁ। ଆମେ ଘରକେ ଖେଟି ନାଇଁ ପାରଲୁ ଆର୍ ଦେଖ କେନ୍ତା ବର୍ଷା ହେଇଗଲା। ଦେଖି ପାରୁଥିବ, ଆମେ ଏଇ ଦୁକାନେ ଏବେ ଲୁକିଛୁଁ। ପୁରା ବର୍ଷା ହି ବର୍ଷା ହେଇଗଲା। ସବୁ ଦେଖ, ସମସ୍ତେ ଲୁକିଛନ୍ ଏଥି, ଏନ୍ତା ବର୍ଷା ହେଇଗଲା। ମୁଇଁ ବି ପୁରା ଭିଜି ଗଲି ଦେଖୁଛ। ତ ସେଥିର୍ ଲାଗି ମୋବାଇଲ ରଖବାର୍ ଲାଗି ଜରି ଗୋଟେ ଧରିଛେଁ, ଫୋନ୍ ବି ଭିଜି ଗଲା। ଆମେ ଘରକେ ଆସିଲୁ ନେ ଆର୍ ବର୍ଷା ନେ ପୁରା ଭିଜି ଗଲୁ। ତ ମୁଇଁ ଏବେ ଘରକେ ଆସିକରି ଡ୍ରେସ୍ ସବୁ ଚେଞ୍ଜ କରି ସାରଲି। ଆରୁ ଖଟେ ଏବେ ବସିଛେଁ। ପୁରା ଏତେ ବର୍ଷା ହେଲା କି ମୁଇଁ ଭିଡ଼ିଓ ବି ବନେଇ କରି ସୁଟ୍ ନାଇଁ କରିପାରି। ତ ଭିଡ଼ିଓ ଯଦି ଭଲ୍ ଲାଗିଥିବା, ଭିଡ଼ିଓକେ କରିଦେବ ଲାଇକ୍ ଆର୍ ଚ୍ୟାନେଲ୍କେ କରିଦେବ ସବସ୍କ୍ରାଇବ୍। ନେକ୍ସଟ ଭିଡ଼ିଓ ଥି ମିଲମା। ଆର୍ ଇଟା ରହିଲେ ଆମର୍ ଭାଞ୍ଜି, ଦେଖି।